ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବ। ଆଉ ମୁଇଁ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ଟ୍ୱିନ୍ ସମ୍ବଲପୁରୀ ବ୍ଲଗ୍‌କେ। ଆଉ ଇଟା ହଉଛେ ଭିଡ଼ିଓ ଆମର୍ 1 ତାରିଖର ଭିଡ଼ିଓ ଏ। ତ 1 ତାରିଖ ଥିଲା ସମ୍ବଲପୁରୀ ଦିନ, ଆଉ କାଲି ଥିଲା 1 ତାରିଖ, ବେଲେ ଭିଡ଼ିଓଟା ମୁଇଁ ଆଜି ଇଟା ଭଏସ୍ ଓଭର୍ ଦଉଛେଁ। ବେଲେ ହେଟା ଆଜକାଲି ବୋଲି ଟିକେ ଗୁପଲିଆ ଗୁନ୍ଦଲିଆ ହେଇଯାଏସି, ତ ହେଥିର୍ ଲାଗି ସରି। ଆଉ କାଁ କରି ଭିଡ଼ିଓ ଇଟା ନା ଦଉଥି, ନା ଦେଇ ପାରବାର୍ ବି କି ମତେ ବିଲକୁଲ ବି ଭଲ୍ ନାଇଁ ଲାଗ୍ବାର୍। ଥଣ୍ଡା, ମୋର୍ ଆବାଜ୍ ନୁ ଜାନୁଥିବେ ଆପଣମାନେ। ଆର୍ ଆମର୍ ଛୁଆମାନେ, ମୁଇଁ ସଭେ ପଡ଼ି ଯାଇଛୁଁ ଥଣ୍ଡା ଜର୍ ଥି ପୁରା। ଏ ପାଏନ୍ ବର୍ଷା ଯେଭୁଁ ସେ ହେଲାନ, ହେତେ ଦିନୁ ଖାଲି ଜର୍ ଜର୍ ବାଗିର୍ ଲାଗୁଛେ। ଆଉ ଉଷୋ ଉଷା ଆନିକରି, ଆଉ ଦିନେ ଯେନ୍ ଜର୍ ଆନିଥିଲା, ସେଟା ଟିକେ ମଝି ଭଲ୍ ଲାଗିଥିଲା। ତାର୍ ପରେ ଇଟା ଫେର୍ ଇ ଆମର୍ ବାବୁକେ ଆଉ ଇ ନିନି ସାନ୍‌ଟାକେ ଜର୍ ହେଲା ଥଣ୍ଡାନୁ, ବହୁତ ଥଣ୍ଡା ହେଇଛେ। ସେ ତାକର୍ଟା ଡେଗି ଡୁଗା ଗଲା କି କେନ୍ତା ଯେ, ଫେର୍ ମତେ ବିଲକୁଲ ଭଲ୍ ନାଇଁ ଲାଗ୍ବାର୍, କାଲୁ ହେଲାନ। ବେଲେ ଆଉ ଆମେ କିଛି ସ୍ପେସିଆଲ୍ ନା ବନେଇ, ଆଉ ଯେତ୍କି ପାରଲୁ ହେନ୍ତି କରି ଟିକେ ଛୁଆମାନେ ଖାଏବେ ବୋଲିକିରି ବନେଇ ବୁନା ନେଇଥିଲୁ। ତ ଇଟା ମକା ଆନିଥିଲେ ବେଲେ କିନି ମକାକେ ଇଟା ସ୍ୱାତି ବନଉଛେ ମକା ଚାଟ୍। ଆଉ ତାର୍ ପରେ ସେଟା ଖାଇ ଖୁଆ ସାରଲେ। ଆଉ ଇଟା ଫେର୍ ଦେଖୁନ୍ ହେନ୍ତେ ଉନ୍ତା କରି ଟିକେ। ଆଉ ଇଟା ଆମେ ବନେଇଥିଲୁ କିନି ଡାଲମା ଆଉ ଖଟା, ଆଉ ବେଶୀ କିଛି ରନ୍ଧା ରୁନ୍ଧି ବି ନାଇଁ କରି। ତ ଦେଖୁନ୍ ଫ୍ରେଣ୍ଡସ୍, ଆଉ ଭଲ୍ ନାଇଁ ଲାଗଲେ, କେନ୍ସି ଜିନିଷ୍ ଭଲ୍ ନାଇଁ ଲାଗେ। ଆଉ ଇଟା କାଣା ହେଇଯାଇଛେ, ପାଏନ୍ ଥୁ ଇନଫେକ୍ସନ୍ ହେଇଛେ କି କାଣା ହେଇଛେ ଯେ କିନି ପୁରା ଇ ଆମର୍ ଖାଏବାର୍ ମୁହଁ ଭିତରେ ପୁରା ଜଲଉଛେ କେତେତେ। ତ ବହୁତଟେ ପ୍ରୋବ୍ଲେମ୍ ହେଇଛେ, ହେଥିର୍ ଲାଗି ବି ଭିଡ଼ିଓ ନାଇଁ ଛାଡୁଥି। ଆଉ ଇଟା ଦେଖୁନ୍, ନୂଆ ଜିନିଷଟେ ଇ ବର୍ଷର୍ ପୁରା, ନୂଆ ନୂଆ ବେଲେ ନୂଆ ଫଲ୍। ଆଉ ଆପଣମାନେ ଘରେ ବନେଇକରି ଖାଇଛନ୍ କି ନାଇଁ ଯେ? ଆଉ ମୁଇଁ କଦରୁଥିଲି, ବାକି ଇଟା ଶୁଭମର୍ ମା ମଡ଼ି ଟିକେ ଦେଇଥିଲେ, ତାଲ୍‌ର ମଡ଼ି, ଆଉ ନୂଆ ଫଲ୍ ଆଉ କରବାର୍ ଲାଗି ପଡ଼ଲା, ଖାଏମା ହେଲେ ଚାଖିଥିମା ବୋଲି। ତ ଆପନେ କରି କରି ଦେଇଥିଲେ, ଫେର୍ ବି ମଡ଼ି ଦେଇଥିଲେ, ତ କେତେ କେତେ ଦୁଃଖେ କେତେ ଯତ୍ନେ, ଆଉ ଇଟା କେତେ କାମ୍ ଲାଗ୍ସି ଯେ ଯେନ୍‌ମାନେ ବନେଇଛନ୍ ଆପଣମାନେ ଜାନିଥିବେ। ତ ତାଲ୍‌କେ ଆନିକରି ବହୁତଟେ କାମ୍ ଲାଗ୍ସି, ଛଡ଼ାବାର୍‌କେ ପଡ଼୍ସି, ତାର୍ ପରେ ଫେର୍ ସିଝାବାର୍‌କେ ପଡ଼୍ସି, ପିତା ନା କରବା ବୋଲିକରି। ଆଉ ବହୁତଟେ ଆଗର୍ ଆମର୍ ମା ମାନେ ଆଉ ମାମା ମାନେ ଏନ୍ତା ସମସ୍ତେ ବହୁତଟେ ବନଉଥିଲେ, ବହୁତ ଖାଉଥିଲେ। ଆଉ ଏନ୍ତା ଜିନିଷ୍ ମାନେ ଖାଉଥିଲେ ବୋଲିକରି ବେଶୀ କିଛି ବେମାର୍ ସେମାର୍ ନା ପଡୁଥେ। ଆଉ ଏଟାକେ ବହୁତ, ବର୍ଷକ ଥରେ ବୋଲିକରି ସମସ୍ତେ, ସବୁ ଘରେ ସମସ୍ତେ ବନଉଥିଲେ ତାଲ୍ ବରା, ପିଠା, ଫୁଲକି, କେତେ ଜିନିଷ୍। ଆଉ ଆମର୍ ଘରେ ଛୋଟ୍ ବେଲେ ମୋର୍ ମା ବି ବନଉଥିଲେ, ଆଉ ଇ ଶାଶ୍ ଘରେ ମୋର୍ ଶାଶ୍ ବି ବନଉଥିଲେ। ତ ବହୁତଟେ ମାନେ ଘରର୍ ଲୁକେ ବି ଖାନ୍। ଆଉ ଇହାଦେ ତ ସମସ୍ତେ, କାହାକେ ଭଲ୍ ନାଇଁ ଲାଗବାର୍, ବେଲେ କିଏ କରିପାରବା ନି। ଆଉ ହେଥିର୍ ଲାଗି ଏଟା ଟିକେ ଜଷ୍ଟ ଦୁଇ ଘନା ବରା ହେବା, ଏଟା ଦେଇଥିଲେ ବୋଲିକରି, ବାକି ମୁଇଁ କେନ ଛଡ଼େଇ ପାରତି, ଆଉ ହେନ୍ତି କରି ଭଲ୍ ବୁଲା ବି ନାଇଁ ଲାଗ୍ବା। ତ ସମ୍ବଲପୁରୀ ଦିନ ବୋଲିକରି ଆଉ ସବୁ ଜିନିଷ୍ ଏନ୍ତାଟା ମାନେ ଛନା ଛୁନି ଖାନା ପିନା ଅଛି ଆଜିର ଭିଡ଼ିଓରେ। ତ ଦେଖୁଥାଉନ୍, ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଏଟା ଦେଖୁନ୍, ଗୁଡ଼୍ ଆଉ ତାଲମଡ଼ି ଆଉ ଚୁନାକେ ସବୁ ସାନିଛେଁ, ଆଉ ତାର୍ପରେ ଏଟା ନୁନ୍ ଟିକେ ବି ଦେଇଛେଁ। ଆଉ ମୁଇଁ ଏନ୍ତା କରି କରି କରସିଁ ବରା। ଆଉ ମୁଇଁ ବେଶୀ ଥର୍ ବରା ନାଇଁ କରି, ଥରେ ଦି ଥର୍ କରିଥିମି। ବାକି ମୋର୍ ମା ଆଗ କରେ ଯେ ସେଟା ଦେଖିକରି ମୁଇଁ ଜାନିଛେଁ ଏନ୍ତା କରି କରି କରସନ୍ ବୋଲିକରି। ଆଉ ଇନ ତ ବହୁତଟେ କରନ୍, ସେ ତାଲ୍‌କେ ଦେଇକରି ତାଲେରି, ସେ ପିଠା, ତାର୍ପରେ ତାଲ୍ ଇଟଲି ଛାଞ୍ଚି ଦେଇକରି କରନ୍, ଆର୍ ଇମାନଙ୍କର୍ ଘରର୍ ଲୁକେ ଖାନ୍। ବାକି ମତେ ଭଲ୍ ନାଇଁ ଲାଗେ ହେଟା, ମାନେ ବରା ଟିକେ ଭଲ୍ ଲାଗ୍ସି। ତ ବାସି ହେଲେ ଜହ ଭଲ୍ ଲାଗ୍ସି ତାଲ୍ ବରା। ଆଉ ଦେଖୁନ୍, ମୁଇଁ ତେଲ୍ ଗରମ୍ ହେଇଥିଲାନ ଆଉ ଦେଇଛେଁ ବରା ମାନକୁ। ତ ଭିଡ଼ିଓରେ ଜୁଡ଼ି ରହିଥାଉନ୍, କଣ୍ଟିନ୍ୟୁ ଦେଖୁଥାଉନ୍ ଆଉ ସରବାର୍ ତକ୍ ଟିକେ ଦେଖବେ ଭିଡ଼ିଓକେ। ଆଉ ଚ୍ୟାନେଲ୍‌ରେ ଯଦି କେନ୍ ମାନେ ନୂଆ ଅଛ ବେଲେ ଟିକେ ପ୍ଲିଜ୍ ସବସ୍କ୍ରାଇବ୍ କରବ, ଆଉ ଯଦି ମୋର୍ ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗ୍ସି ତ ଲାଇକ୍, କମେଣ୍ଟ, ସେୟାର କରବ। ଆଉ ଦେଖୁନ୍, ତ ଏଟା ହେଇଗଲାନ ବରା। ତାର୍ପରେ ଦେଖୁନ୍, ଏଟା ବେଶୀ ଉପର୍‌କେ ନାଇଁ ଉପୁଲିବାର୍, ଏନ୍ତା ହେସି। ଆଉ ଜହ ଥର୍ ନା କରି, ମୁଇଁ ଥରେ ଦି ଥର୍ କରିଛେଁ ବେଲେ ଜହ ଟିକେ ଜାନି ନାଇଁ ପାରବାର୍ କେନ୍ତା କେନ୍ତା ହେସି ଯେ। ତ କେନ୍ତା ହେସି, ଯେନ୍ ମାନେ କରିଛନ୍ ଆପଣମାନେ, ଏନ୍ତା କରସନ୍ କି ଆଉ କିସ୍ମେ କେନ୍ତା କରସନ୍ ଯେ ମତେ ଟିକେ କମେଣ୍ଟରେ ବତାବେ। ତ ଦେଖୁନ୍, ନୂଆ ଜିନିଷ୍ ଆରୁ ଏଥିର୍ ବାସ୍ନାଟା ସବୁ ଲୁକ୍‌କୁ ପସନ୍ଦ ନା ଲାଗେ। ଛୁଆମାନେ କିଏ ନା ଖାନ୍, ସ୍ୱାତି ଦୁଇ ତିନିଟା ଖେଲା, ବାକି ତାର୍ ବାପା ଆଉ ମୁଇଁ ଖେଲୁ। ଆଉ ବହୁତ କମ୍ ଥିଲା, ହେଥିର୍ ଲାଗି ମୁଇଁ କାହାକେ ନାଇଁ ଦେଇନ। ଦୁଇ ଘନା ବରା ହେନ୍ତା ହେଲା। ସେ ଚୁନା ବି ଦେଇଥିଲେ ଆର୍ ମଡ଼ି ବି ଦେଇଥିଲେ ବେଲେ କରି କୁରା ନେଲି, ନାଇଁ ତ କରି ବି ନା ପାରିଥିତି। ତ ଦେଖୁନ୍, ଆଉ ଭଲ୍ ନାଇଁ ଲାଗ୍ବାର୍, ଭଲ୍ ନାଇଁ ଲାଗ୍ବାର୍ ବୋଲି ବୋଲି କେନ୍ସି ଜିନିଷ୍‌କେ ମନ୍ ନାଇଁ ଲାଗ୍ବାର୍। ଆଉ କାଣା ହେଇଛେ ଯେ ଜାଣା ତ ଟେଷ୍ଟ କଲେ ତ କିଛି ନାଇଁ ବାହାରବାର୍। ଆଉ ଯେନ୍ ଆକ୍ସିଡେଣ୍ଟ ହେଲେ ବୋଇଲେ ସବୁ ଟେଷ୍ଟ କରାହେଇଥିଲା, ବାକି କିଛି ନାଇଁ ବାହାରି। ଆଉ ଫେର୍ ଏନ୍ତା ଦିହି ପାହା ବହୁତଟେ ବିଗଡ଼ୁଛେ, ଆଉ କାମ୍ ବି ବେଶୀ ହେଇଯାଉଛେ, ରେଷ୍ଟ ପାଇ ନାଇଁ ପାରବାର୍ ବୋଲିକରି ହେଥିର୍ ଲାଗି ବି ହେନ୍ତା ହଉଥିବା କେଁ ବୋଲିକରି ବୋଇଲି। ଆଉ ଏଇଟା আগର ଥର ଦେଲି ଯେ ଟିକେ ଟାଣ୍ ହେଲା ବେଲେ ଆଉ ଟିକେ ପାଏନ୍ ମିଶେଇ କରି ଫେର୍ ଟିକେ କଲି। ଆଉ ସୋଢ଼ା ଟିକେ ପକେଇ ଦେଇଛେଁ, ଯେନ୍ତା ହେବା କି ସେନ୍ତା ହେବା। ଆଉ ଏ ବରା ହେନ୍ତା ହେସି, ଖୁତଖୁତିଆ ଖୁତଖୁତିଆ। ଆଗର୍ ଲୁକେ ତ ବହୁତଟେ କରୁଥିଲେ, ଖାଉଥିଲେ 2 ଦିନ, 3 ଦିନ, 4 ଦିନ ରଖିକରି। ତ ଆପଣମାନେ କଲେନ କିନି ତାଲ୍ ବରା? ଆଉ ତାଲ୍ କିନି ବହୁତଟେ ପଡୁଛେ ଆମର୍ ଇନ, ଗଛଟେ ଅଛେ ଯେ, ବାକି ଆନିକରି କାମ୍ ହେତ୍କି କରିପାରଲେ ତ ବେଲେ ହେଥିର୍ଲାଗି ମୁଇଁ କରିଦେଇଛିଁ। ଆଉ ଏଇଟା ଗୁଟେ ନୂଆ ଜିନିଷ୍ ଆଉ ଭିଡ଼ିଓ ଥି କରି କରି ଖାଇଥିଲୁ ବୋଲିକରି ସେୟାର ଟିକେ କରିନେସି ବଏଲି। ଆଉ ତାଲ୍ ବରା କାର୍ କାର୍ ପସନ୍ଦ ଯେ ବି କହେବ। ତ ଦେଖୁନ୍, ଏଇଟା ଫେର୍ ଭାତ୍ ହଉଛେ। ଆଉ ହେନ୍ତେ ହୁନ୍ତା କରି ରାନ୍ଧି ରୁନ୍ଧା କରି ଇଟା କରୁଛନ୍। ଆଉ ତାର୍ ପରେ ଛୁଆମାନେ କାଣା ମାନେ କରୁଛନ୍ ଯେ ଦେଖୁନ୍। ଆଉ ଏଇଟା ପାପଡ଼ କିନି ମୁଇଁ ଘିନିଥିଲି, ତ ଶୋଭିତ୍ ପଢ଼ିଯିବା ବୋଲିକରି ହେଟା ତାର୍ ଲାଗି ଲଗା ହେଇଛେ। ଆଉ ଏଇଟା ମୁଇଁ କିନି ଇଟା କାଣା କି ଗୁରସ୍ ଥିଲା, ସେଟାକେ ଆଉ ଟିକେ ଗରମ୍ କରିନେଇଛେଁ ତାର୍ ବାପାକେ ଦେମି ବୋଲି। ଆଉ ଏଇଟା ପାପଡ଼ ମୋର୍ ଲାଗି ଛାନି ନିଅ, ମୁଇଁ ଖାଇକରି ଯିମି ବୋଲିକରି କହୁଥିଲା, ତ ତାର୍ ଲାଗି ପାପଡ଼ ଫେର୍ ଛନା ହେଇଛେ। ଆଉ ମୁଇଁ ବେଶୀ କିଛି ସମ୍ବଲପୁରୀ ଦିନ ଲାଗି ବୋଲି ନାଇଁ କରି, ଭଲ୍ ନାଇଁ ଲାଗ୍ବାର୍ ବେଲକେ କିଛି ଜିନିଷ୍ ବି ଭଲ୍ ନାଇଁ ଲାଗ୍ବାର୍। ତ ହେଥିର୍ ଲାଗି ଛୁଆମାନେ ବି ଜରେ ପଡ଼ିଛନ୍, ଆଉ କାଣା କରବ? ଆଉ ଦେଇଥିଲେ ବି ହେଇଥିତା, ଏନ୍ତା ସମ୍ବଲପୁରୀଟା ସବୁ ପିନ୍ଧା ଉଡ଼ା କରି କରି, ବାକି ନା କରିପାରିଲିନ। ଆରେ ବର୍ଷକେ ଦେଖମା, ଯଦି ଭଲ୍ ଭୁଲା ଲାଗୁଥିବା ବେଲେ। ଆଉ ଦିହିପା ବହୁତ ବିଗଡ଼ୁଛେ, କାଁ ହେଲା ଯେ କିଜାନି ବେଲେ, ହେଥିର୍ ଲାଗି ବହୁତ ଡର୍ ଲାଗ୍ସି, କାଣା ବେମାର୍ ବୁମୁରି ଭିତରେ ହେଇଗଲାନ କେଁ ବୋଲିକରି। ବେଲେ ହେଥିର୍ ଲାଗି ଯେତ୍କି ପାରଲୁ ଭିଡ଼ିଓ କରିଥିଲୁ। ଆଉ ଭିଡ଼ିଓଟା ଡେଲି ଡେଲି ପୋଷ୍ଟ କରି ନାଇଁ ହେବାର୍, ତ ହେଥିର୍ ଲାଗି ସରି। ଆଉ ଯେନ୍ତା ଜାଣା ବି କରୁଛେଁ ଦେଖବେ ଆପଣମାନେ। ତ ଏଇଟା ହେଇଗଲାନ ଆମର୍ ପାପଡ଼ ଛାନଲୁ, ଆଉ ତାର୍ପରେ ମିଲ୍ ମେକର୍ ଆଉ ଚିଲି ବନାମା ବଏଲେ। ତ ଶୋଭିତ୍ ନେଇକରି ଯିବା ଏଟା ସ୍କୁଲକେ ବେଲେ ହେଥି ଆରାରୁଟ୍ ପାଉଡର ଆଉ ବେସନ ଟିକେ ଦେଇଛେ, ଆଉ ଯେଣା ନୁନ୍, ମସଲା, ହଲ୍ଦି ଯେଣା ଦେବାର୍ କଥା ଦେଇକରି ସବୁ ଛୁଆମାନେ ଅଛନ୍ ବୋଲିକରି ନିନିମାନେ କରି କୁରା ଲାଗୁଛନ୍ ବୋଲିକରି ମୁଇଁ ଟିକେ ପାରୁଛେଁ, ନାହେଲେ ନା ପାରତି। ଆଉ ସବୁକେ ଏଟା ଦେଇକରି ସାନୁଛନ୍। ମୁଇଁ ତ ଏନ୍ତାଟା ନାଇଁ ଜାନେ କରି, ବାକି ମାନେ ଦୁଇ ଛୁଆ ମିଶିକରି, ଦୁଇ ନିନି ମିଶିକରି କରୁଛନ୍। ଆଉ ତେଲ୍ ବି ଗରମ ହେଲାନ ଦେଖୁନ୍। ଆଉ ଆଗକେ ଯୁଡ଼ି ରହିଥନ୍ ଭିଡ଼ିଓରେ, କାଣା କାଣା ଆମେ ଖାନା ପିନା ଆଜି ଅଛି ଖାଲି ଭିଡ଼ିଓରେ। ତ ଏଇଟାକେ ଟିକେ ଫ୍ରାଏ କରିନେବେ ଆଉ ତାରପରେ ଫେର୍ କରବେ। ଜାଣିଥିବେ ବି ଯେନ୍ ମାନେ ଆପଣମାନେ କେନ୍ତା କରି କରସନ୍ ଯେ, ଆଉ ଯେନ୍ ମାନେ ନାଇଁ ଜାନି ଟିକେ ଦେଖିନଉନ୍ ଏନ୍ତା କରି କରବେ ଆଉ ଭଲ୍ ଲାଗ୍ସି। ଏଇଟାକେ ସସ୍ ଦେସନ୍, ତ ସସ୍, ଟମାଟୋ ସସ୍ ଦେସନ୍ ବେଲେ କିନି ଟମାଟୋ ସସ୍ ଦେଲେ ତ ଜାନିଛନ୍ ଏନ୍ତି କରି ଆପଣମାନେ ସବୁ ଜିନିଷ୍। ଏଇଟା ସେ ମଞ୍ଚୁରିଆନ୍ ଟାଇପ୍‌ର, ମୁଇଁ ତ ମଞ୍ଚୁରିଆନ୍ ବଲସି, ମିଲ୍ ମେକର୍ ମଞ୍ଚୁରିଆନ୍ ବଲସି। ଆଉ ଏନ୍ତାଟା ଇହାଦେ ଛୁଆମାନଙ୍କୁ ଭଲ୍ ଏ। ଆଉ আগর ତୁନ୍ ଶାଗ୍ ତାକୁ ଭଲ୍ ନାଇଁ ଲାଗେ, ତ ହେ ଯେନ୍ ତାଲ୍ ବରା କଲି ବି କିଏ ଛିଲେନି କି ଖାଇଲେନି। ଟିକେ ଟିକେ ନୂଆ ଫଲ୍ ଏ ଚାଖ ବୋଲି ସୋଚ୍, ଖାଇ ଦେଖଲେ, ଆଉ ବିଲକୁଲ ବି ଖାଇଲେ ନାଇଁ। ତ ଦେଖୁନ୍, ଚିଲି ଆଉ ମିଲ୍ ମେକର୍ ରେଡ଼ି କରିଛେ ସ୍ୱାତି, ଆଉ ଅଦା ଲେସୁନ୍ ବାଟଲାଟା ଥିଲା, ଏଟା ସବୁ ହେଇକରି ତାକେ ଫିର୍ ବଟାଲୁ, ପଢ଼େଇ ବଟାଲୁ। ଆଉ ଏଇଟା ଫିର୍ ଗୁଟେ ଜିନିଷ୍ ବନାବାର୍ ଲାଗି ଫିର୍ କରୁଛୁଁ ଆମେ ମା ଝି ମିଶିକରି। ତ ଏଇଟା କାଣା ବନଉଛୁଁ ଯେ ଦେଖୁନ୍। ଆଉ ଏଇଟା ଫୁଟୁଛେ ଚିନିର ପାଏନ୍, ଚିନି ଚାଷନି କରବାର୍ ଲାଗି। ତ ଏନ୍ତାଟା ମୁଇଁ ପୁରା ପରଫେକ୍ଟ ଭଲ୍ ଭାବେ ନାଇଁ ଜାନେ, ଫେର୍ ବି ମଲମଲ୍ ହେସି କରବାର୍ ଲାଗି। ତ ହେବା, କେନ୍ତା ହେବା ଶିଖ୍ମି ବୋଲିକରି, ମତେ ଶିଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ କାହାକେ ବତାବୁତି କରେଇ ନା ବୋଲେ ମୁଇଁ ଥରେ କରସି, ଦୁଇଥର କରସି, ନାଇଁ ହେଲେ ଯେବେ ହେଲେ ହେବା ନ ବୋଲିକରି ଭାବସି। ଆଉ କରି ଚାଲିଥିସି, କରି ଚାଲିଥିସି। ତ ଦେଖୁନ୍, ଏଇଟା ଚଟନି ବନା ହଉଛେ, ତେତେଲ୍ ଆଉ ଆମର ଇ ବେସନର ଚଟନି। ଆଉ ଇ ଚଟନିର ରେସିପି ତ ଦେଖିଥିବେ ଆପଣମାନେ, ବହୁତ ଭଲ୍ ଲାଗ୍ସି। ଆଉ ଏଇଟା ଭିଡ଼ିଓ ନିନି କରିନେଇଛେ ଟିକେ। ଆଉ ତାରପରେ ଫେର୍ ଇଟା କାଣା ବନାବାର୍ ଲାଗି ଇଟା କରୁଛୁଁ, କହିନେସି ଆପଣମାନଙ୍କୁ। ଆମେ ବନଉଛୁଁ ଇଟା ମଇଦା ଗୁରସ୍ ଯେନ୍ ଥିଲା ସେ ଗୁରସ୍‌କେ ଆଉ ତାକେ ସୋଢ଼ା ଦେଇଛେଁ, ଆଉ ଇଟା ତାର୍ ଜିଲବି ବନାବାର୍ ଲାଗି ତାର୍ ବେଟର ତିଆର୍ କରୁଛେଁ। ତ ଦେଖୁନ୍, ମୋର୍ ମୁହୁଁ କାନ୍ ବିଲକୁଲ ବି ଭଲ୍ ନାଇଁ ଲାଗବାର୍, ଫେର୍ ବି ଛୁଆମାନଙ୍କର୍ ଲାଗି ମାନେ ସମ୍ବଲପୁରୀ ଦିନ୍ ଆଉ ଏତ୍ ଲେଥା ବି ରାନ୍ଧବାର୍ ଥିଲା, ବାକି ଫେର୍ ଲେଥା ରାନ୍ଧବ ବେଲେ କିନି, ବହୁତ୍‌ଟେ ଖାଇ ହେଇଯିବା, ଖାଏବ ଯେନ୍ଥି ହଉ, ଲେଥା ଦେଖଲେ ତ ସହି ନାଇଁ ହୁଏ ବେଲେ, ଫେର୍ ଜର୍ ଜୁରା କଫ କୁଫା ବେଶୀ ବଢ଼ିଯିବା ବେଲେ କେନ୍ତା କର୍ମି ବୋଇଲି, ଆଉ ନାଇଁ ରାନ୍ଧୁ, ଅଲଗା ତୁନ୍ ମାନେ ରାନ୍ଧମା ବୋଇଲୁ, ଆଉ ହେନ୍ତି କରି ରାନ୍ଧି ରୁନ୍ଧା ନେଲୁ। ତ ଦେଖୁନ୍, ଇଟା ମୁଇଁ ଇଥି ଗୁଟେ ଜରିଟାକେ ଭରି ନେଲିନ, ଆରୁ ଜିଲବି ଇହାଦେ କର୍ମା ଯାଉଁ କେନ୍ତା କେନ୍ତା ହେବା ଯେ। ତ ହସୁଛେ କାଁ କରିକି, କଲୁ ବେଲେ ଟିକେ ଏନ୍ତା ପାନିଆ ହେଇଯାଇଥିଲା, ଫେର୍ ବି ବଢ଼ିଆ ହେଇଥିଲା ଜିଲବି। ଆଉ ଗରମ ଗରମ ଏଇଟା ଟିକେ କାଟ୍ମା। ତ ଛୁଆମାନେ ଏଇଟା ସବୁ ମୋର୍ ଲାଗି ହେଲ୍ପ କରି ଲାଗୁଛନ୍ ଦୁହି ଛୁଆ। ଆଉ ତାର୍ ପରେ ଏଇଟା ହେଇଗଲାନ, ଇଥି କିନି ଟିକେ ପାଏନ୍ ବେଶୀ କରିନେଇଥିଲି ବେଲେ ଆଉ ଟିକେ ଟାଇମ୍ ଲାଗଲା ଫୁଟବାର୍ ଲାଗି। ତ ଆମେ କାଣା ଆଗରୁ ବନେଇଛୁଁ ଯେ ହେବାକେ, ଆଉ ଥରେ ବନେଇଥିଲୁ, ସେଟା ବହୁତ ବଢ଼ିଆ ହେଇଥିଲା ଜିଲବି, ଆଉ ଭିଡ଼ିଓରେ ବି ଦେଇଥିଲୁ। ଆଉ ତାର୍ ପରେ ସେତେ ଦିନୁ ନା ବନଉତେ, ବହୁତ ହେଇଗଲାନ। ଯେଭୁ ଭିଡ଼ିଓ ପହଲା ପହଲା ଷ୍ଟାର୍ଟ କରିଥିଲୁ, ହେବେ ବନେଇଥିଲୁ। ତ ଏବେ ବି ୟୁଟ୍ୟୁବରେ ଦେଖିକରି, ଆଉ ସେଟା ବହୁତ ଭଲ୍ ହେଇଥିଲା ସେ ଜିଲବିଟା। ଆଉ ଇଟା ଗୁରସ୍ ଟିକେ ଦିଆ ହେଇକରି ବନା ହଉଛେ। ତ ଦେଖୁନ୍, ଆଉ ବହୁତ ଟାଇମ୍ ବୁତରାସନ୍ ଯେନ୍ ମଇଦାକେ, ହେନ୍ତା ନା ବୁତରେଇ ଆମେ। ରାତି ଅଧେ ବୁତରେଇ କରି ଯେନ୍ କରସନ୍ ହୋଟେଲ୍ ବାଲା ମାନେ, ହେନ୍ତା ନାଇଁ କରି, ଖାଲି ଜଷ୍ଟ ହେନ୍ତା ଅଧା ଘଣ୍ଟା ବାଗିର୍ ବୁତରେଇ କରି ହେତି ସୋଡ଼ା ଟିକେ ଦିଆ ହେଇଛେ। ଆଉ ବନାମା ଯାଉଁ, ଇହାଦେ ତେଲ୍ ରେଡ଼ି ହେଇଗଲାନ। ତ ଦେଖୁନ୍, ଏନ୍ତା ହେଇଗଲା ଆଉ ଫୁଲ୍ ଫୁଲ୍ ମିତାଲ୍। ଆଉ ତାର୍ ପରେ ମୁଇଁ ଟିକେ ମଇଦାଟା ଟିକେ ପାନିଆ କରିନେଇଥିଲି, ହେଥିର୍ ଲାଗି ଏନ୍ତା ହେଇଗଲା କେଁ ବୋଲିକରି ଭାବଲି, ବାକି ଦେଖୁନ୍, ବଢ଼ିଆ ହଉଛେ। ତ ସମ୍ବଲପୁରୀ ଦିନ୍ ଲାଗି ଇଟା ମାନେ ସବୁ ସ୍ପେସିଆଲ୍ ଆମେ ବନେଇଥିଲୁ ଆଉ କରିଥିଲୁ। ଆଉ ତାର୍ ପରେ ଆଉ ଅଲଗା କିଛି ନାଇଁ କରି, ହେନ୍ତି କରି ଭଲ୍ ବୁଲା ନାଇଁ ଲାଗବାର୍ ବୋଲିକରି। ତ ଫେର୍ ବି ବହୁତ କରି ନେଇଥିଲୁ। ଭଲ୍ ନାଇଁ ଲାଗବାର୍ ବୋଲୁଛନ୍ ଆର୍ କେତେ କାଣା କରୁଛନ୍ ବୋଲିକରି ଭାବୁଥିବେ ଆପଣମାନେ। ଆଉ ଆସବେ ଆମର୍ ଘରକେ ବି, ବନାମା ଆଉ ଫେର୍ ଜିଲବି ଖାଏମା, ଆଉ ଟିକେ ଭଲ୍ କରି ପରଫେକ୍ଟ କରି ଶିଖଲେ। ତ ଇଟା ଦେଖୁନ୍, 2 ନମ୍ବରଟା ଫେର୍ ମଇଦା ଟିକେ ସେଟା ଇଟା ହେଇଯାଇଥିଲା ବୋଲିକରି ଆଉ ଟିକେ ମଇଦା ମିଶେଇ କରି ଇଟାକେ ଫେର୍ କଲି ବେଲେ ତାର୍ ପରେ ଫେର୍ ବଢ଼ିଆ ହେଲା ଆଉ ଭଲ୍ ବି ବହୁତ ଭଲ୍ ଲାଗୁଥିଲା ବୋଇଲେ ଛୁଆମାନେ। ତ ଆପଣମାନେ ବି ବନାବେ ଏନ୍ତା କରି ଜିଲବି ଆଉ ଘାଏକଟା ଘାଏକେ। ତ ଇ ବେଶୀ ଟାଇମ୍ ବୁତରା ନାଇଁ ଲାଗବାର୍ ଯେ ଘାଏକେ ହେଇଯାଉଛେ। ଆଉ ରାତ୍ ରାତ୍ ବି ବୁତରାସନ୍ ଲୋକ୍ 12 ଘଣ୍ଟା, 14 ଘଣ୍ଟା। ବାକି ଆମକୁ ଖାଇବାର୍ ଅଛି ଘରେ। ଆଉ ଦେଖୁନ୍, ବହୁତ ବଢ଼ିଆ ହେଇଥିଲା। ରସ୍ ବି ଭିତରକେ କେତେ ବଢ଼ିଆ ସେ ଭେଦିଥିଲା। ତ ରସ୍ଟା ଟିକେ ତାର୍ ବାପା ବେଲେ ମୋଟା କରିନେଇଛେ, ଆଉ ଟିକେ ପତଲା କରବାର୍ କଥା ବେଲେ। ଆଉ ଏଥି ଜିଲବିର କଲର୍ ଫଲର୍ ଆମେ ନା ଦେଇ କିଛି ସୋଚ୍ କରିଥିଲୁ। ତ ଏଇଟା ଗୁରସ୍ ଦିଆ ହେଇଥିଲା ବେଲେ ସେ ଖୁଆ ଜିଲବି ଯେନ୍ତା ଲାଗ୍ସି କି ନି, ହେନ୍ତା ଟାଇପ୍ର ଲାଗୁଥିଲା ଆଉ ଭଲ୍ ଲାଗୁଥିଲା। ତ ବନାବେ ଆପଣମାନେ ଆଉ ଖାଇବେ, ଆଉ କେନ୍ତା ହେଇଛେ ଆଉ ଆମର୍ ଜିଲବି ଘରେ ବନେଇଛୁଁ, କମେଣ୍ଟରେ ବି କହେବେ ଟିକେ। ତ ଆଜିକାର ଭିଡ଼ିଓଟା ଖାନା ପିନା, ଖାଇବାର୍ ଜିନିଷ୍ ବନାବାର୍ ଥି ଦେଖେଇ ନେଇଛୁଁ। ତ ଦେଖବେ ଆପଣମାନେ, ଆଉ ଅଲଗା କିଛି ନାଇନ। ଆଉ ଏଇଟା କିଏ ନିନି ଭିଡ଼ିଓ କହିଛେ, କିଏ କହିଛେ ଯେ ଭଲସେ ଦରଦର ଖଣିଆ କରି କରି କରିନେଇଛେ। ଆର୍ ଦେଖୁନ୍, ଜିଲବି ମାନେ କେନ୍ତା ଭଲ୍ ହେଇଥିଲା। ତ ଇଟା ଫେର୍ ଟିକେ ମୁଇଁ ପଛେ ମୁଟା କରିନେଲି ବେଲେ ଏଇଟା ଗୁଟେ ମାଲପୁଆ ଟାଇପ୍ର ହେଇଯାଇଛେ। ଆଉ ତାର୍ ପରେ ଫେର୍ ଇଟା ଦେଖୁନ୍, ହେଟା ଜିଲବି ଜୁଲବା ସରଲା, ଖାନା ପିନା। ଆଉ ଏଇଟା ବେଲୋ ବେଲ ଟାଇମ୍, ସୋବିତ୍ ପଢ଼ି କରି ଯାଇଥିଲାନ। ଆଉ ତାର୍ ପରେ ଚାଉଲ୍ ବରା ଏ ତେଲ୍ ଥିଲା ଏଇଥି, ତ ବରା ଏଇଟା ପକେଇ ନେସି ବୋଇଲି। ଆଉ ଏ ପିଠଉଟା ଆଜିକା ବହୁତ ଚିକନ୍ କରିନେଇଥିଲେ ତାର୍ ବାପା ପିସାଲା ବେଲେ, ତ ହେଥିର୍ ଲାଗି ବୋଲିକରି ଏଇଟା ଟିକେ ହାତୁ ନା ଛାଡ଼ବା। ଆଉ ବହୁତ ଟେ ଚିକନ୍ ହେଇଗଲେ ବରା ବିଲକୁଲ ଭଲ୍ ନା ହୁଏ। ଚାଉଲ୍ ବରାଟା ଟିକେ ଖଦଖଦରିଆ ରଖବାର୍ କଥା। ତ କେନ୍ତା ହିସାବେ ପିସାଲେ ଯେ ବହୁତ ଟେ ଚିକନ୍ କରିନେଲେ ବେଲେ ଫେର୍ ବି ହେଲା। ଆଉ ଚଟନି ବି ଅଛେ, ତେତେଲ୍ ଚଟନି, ଆଉ ଖାଇବେ ଛୁଆମାନେ। ଆଉ ଏତେ ସାରା ଜିନିଷ୍ ପତର୍ ଭଲ୍ ନାଇଁ ଲାଗଲେ ବି ହେନ୍ତେ ହୁନ୍ତା କରି ବନେଇ ବୁନା ନେଇଥିଲୁ। ଆଉ ରାତି ମତେ ବହୁତ ଜର୍ ହେଲା। ଏଇଟା ତ ଦିନ୍ ବେଲି ଥିଲା 1 ତାରିଖର। ତାପରେ ରାତି କେତେ ଯେ ଜର୍ ଆନଲା ଯେ ନା କହନା, ରାତି କିଛି ଉଠି ନାଇଁ, ଦେଖି ନାଇଁ ଆଉ ଖାଇ ନାଇଁ। ତ ଦେଖୁନ୍, ଚାଉଲ୍ ବରା, ସମ୍ବଲପୁରୀ ଦିନ୍ର ସ୍ପେସିଆଲ୍ ବରା, ଚାଉଲ୍ ବରା। ଆଉ ଆମର୍ ସମ୍ବଲପୁରର ତ ଫେମସ୍, ସମ୍ବଲପୁରର ନାଇଁ, ଆମର୍ ବରଗଡ଼, ସମ୍ବଲପୁର, ପଶ୍ଚିମ ଓଡ଼ିଶାର ପୁରା ଫେମସ୍ ଚାଉଲ୍ ବରା ଆଉ ତେତେଲ୍ ଝୋଲ୍। ତ କେନ୍ କେନ୍ ମାନଙ୍କୁ ପସନ୍ଦ ଯେ କହେବେ। ଆଉ ଗରମ୍ ଟିକେ ନାଇଁ ହେଇଥେ କି କେନ୍ତା ବାଗିର୍ ଲାଗୁଛେ, ହେଥିର୍ ଲାଗି ଟିକେ ଗୋଲ୍ ଗୋଲ୍ ବରା ନାଇଁ ହେଲା, ନାଇଁ ହେଲେ ଅଲଗା ଦିନେ ବହୁତ ଗୋଲ୍ ଗୋଲ୍ ହେସି। ଆଉ ଟିକେ ଲେଞ୍ଚ ଲମ୍ଲା ଲେଞ୍ଚ ଲମ୍ଲା ମିତାଲ୍ ହେଇଯାଇଛେ। ଆଉ ପିଠଉ ଚିକନ୍ ହେଇଗଲେ ବି ଏନ୍ତା ହେସି, ଜାନିଥିବେ ଆପଣମାନେ। ବରାର ପିଠଉ ଟିକେ ହେତେ ଚିକନ୍ ନାଇଁ କରବା କଥା। ତ ରେଡ଼ି ହେଇଗଲା ଆମର୍ ବରା। ଆଉ ତାରପରେ ଇହାଦେ ଛୁଆମାନେ ଖାଏବେ। ତ ଦେଖଲେ ଆଜିକାର ଭିଡ଼ିଓଟା ଏନ୍ତା କେତେ କାଣା ବନାଲୁ ଆଉ କାଁ କାଣା କଲୁ ଯେ ସବୁ ସେୟାର କଲି ଆପଣମାନଙ୍କର ସାଙ୍ଗେ। ତ ଏଟା ନିନି ମାନେ ତଲେ ବସିକରି ଖାଉଛନ୍ ଆର୍ ଶୋଭିତ୍ ବସିଛେ ଖଟେ। ତ ଭିଡ଼ିଓଟାକେ ବେଶୀ ଲମ୍ବା ନା କରୁନ, ଆଉ ଆଜିକାର ଭିଡ଼ିଓଟା ଇନୁ ରଖମା, ଦେଖାମା ଫେର୍ ଆଉ ଗୁଟେ ଫ୍ରେଶ୍ ଭିଡ଼ିଓରେ।